1500 ଲେଖାନ୍ ତାର୍ ମାନେ ପାଇନୁ ବୋଲଥାଏ। ଗ୍ରୁପ ସେ ଗ୍ରୁପ ମା ମାନକୁ ଢୁକେଇଥିଲା ବୋଲଥାଏ। ହଁ। କୁଇନ୍ ବୋଲେ କଲୁ? ନାଇଁ। ଦେଖ, ବଡ଼ ମାଛଟେ ରଖମା ବେଲେ ଦେଖ, ମା, ବଡ଼ ମାଛ, ବଡ଼ ମାଛ ବୋଲଛନ୍। ଦିଦି, କାଁ ହେଦି? ଇନୁ ତରକାରୀ ବି ନାଇଁ ହେଦି। ହେଟା ଭାଗ ହେଇଯିବା ସବୁ। କହି ନି ହୁଏ, ନି କେଁ ହୁଏ। ସବୁନେ ଭାଗ ହେଇଯିବା, ଫୁଲ୍ ପାଇବା ଅଧା, ଶଙ୍ଖ ପାଇବା। ପଦ୍ମ ଫୁଲ୍ ତ ହେରି ପାଇବା, ଶଙ୍ଖ ବି ପାଇବା। ହାଫ୍ 3%ରୁ 1% ପାଇବା ବୋଲେ ରାବା ନାଇଁ ନ, ନି କେଁ? ବିଲେଇ ମାନେ ତମର ମାଛକେ ଦେଖି ପୁରା ତରା ତରା। କାଉଁ କାଉଁ କରୁଛନ୍, ମୁଇଁ ଗରିବ ଲୋକ୍ ଇଟା ବୁଲୁଛେଁ ଇ ଗାଁ ସେ ଗାଁ ଯେ, କାଁ ହେଲା ମତେ ମାଛୁଆନ୍ ବୋଲିକରି ସବସିଡିରେ ଗାଡ଼ିଟେ ହେଲେ କମ୍ ସେ କମ୍ ଦାନ କରତା। ହେଁ? ଝି ପଠେଇକରି ମୁଇଁ ବୁଢ଼ା ହେଇଗନି ନ, ଆଜି ସାଇକେଲ ମାରି ମାରି। କିଛି ଜାନଲେନି। ନବୀନ କରିଦେଲା, ତାପନା ହେଇ ହେଇ ପାଲ ହଣ୍ଡା ଟମାଟର ମାରି କରି ତାପନା ବି ଅଲେ ଆଜ୍ଞା ହେଇଗଲା। ଦେଖୁନ୍, ମାଛ, ମାଛ, ମାଛ। ହେଟା ମାଛ୍ ବାଲା ଡାକିଥିଲେ, ବଡ଼ ମାଛ୍ ରଖିଛେଁ ବୋଲି ଯେ, ଏମାନେ ତ ଚିକେନ୍ ଖାଇମୁ ବୋଲଛନ୍, ଚିକେନ୍ ଖାଇବେ। ଏଟା ଚାଲିଛେ ତାକର କ୍ୟାରମ ବୋର୍ଡ ଖେଲି ବନାଇ କରି। କୁକୁରା କେ କାଟବେ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସବ୍ୟା ସ୍ୱାଗତ କରୁଛେଁ ଆଜିର ଭିଡିଓରେ। ଚାଲୁନ୍ ଆଜିର ବ୍ଲଗ୍ ଭିଡିଓକେ ଇନୁ ଷ୍ଟାର୍ଟ କରିଦେମାନ। ଆଜି ହେଇଗଲାନ ବୁଧବାର, ତାରିଖ ହେଇଗଲାନ 15 ତାରିଖ। ଆରୁ ଇଟା ମୁଇଁ କାହିଁ ଗୁଟେ ଯିବାର୍ ଲାଗି ବି ବାହାରିଛେଁ। ଟାଇମ୍ ପୁରା ବହୁତ ହେଇଗଲାନ, 10 ବାଜିଗଲାନ। ରନ୍ଧାବଢ଼ା ସବୁ ସରିଗଲାନି, ଦେଖେଇନ। ଏଇଟା ହେଇଛେ ଆମର ଶାଗ୍ ହେଇଛେ, ଖଡ଼ା ଝୋଲ୍, ବରି ଭଜା। ପଖାଲ ଖାଇକରି ଯିମା ଇହାଚିନ୍ ବଲାଙ୍ଗୀର। ଆଉ ଚ୍ୟାନେଲ୍‌ରେ ଯିଏ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରବେ, ଭିଡିଓକେ ଭଲା ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଆଜି ବଲାଙ୍ଗୀର ଟିକେ ଯିମା। ଆକ୍ଚୁଆଲି କାଣା କି ମୋର୍ ସେ ଭିଡିଓରେ କଣ୍ଟିନ୍ୟୁ ରହୁନ୍, ଜାନି ପାରବେ କାହିଁ ଯିମା, କାଣା କର୍ମା ଯେ। ଆର୍ ପରେ କହେମି ଆପଣମାନଙ୍କୁ କାହିଁ ଯିମା ଆଜି ବଲାଙ୍ଗୀର। ଏଟା ବାବୁ ଫିର୍ ଯିମି ବୋଲୁଥିଲା, କୋଚିଂରୁ ଆସଲା ନି ଯାଏ ବୋଲଛେ, ବୋଲେ ନାନୀକୁ ଯାଉ ବୋଲଛେ, ନାନୀ ଫିର୍ ଏଟା ବାହାରି ଯାଇଛନ୍। ଆରୁ ଗାଡ଼ି ବାଲା ଫୋନ୍ କରିଥିଲେ, ଅଟୋ ବାଲା, ବୋଲେ ଆଜ୍ଞା ତ ଟ୍ରେନିଂ ହଉଛେ ଆଜ୍ଞାକର୍, ବେଲେ ଟ୍ରେନିଂ ହଉଛେ ଆର୍ କେନେ ଯାଇପାରବେ କି କାଣା, ହେଥିର୍ ଲାଗି ଆମେ ଯିମା। ଏଇଟା ବାହାରି ଗଲୁନ, ମୁଇଁ ତ ପୁରା ରେଡ଼ି ହେଇଗଲିନ, ଏଟା ପଖାଲ ମୁଠେ ଖାଇସି ବୋଲଛେ। ଏଟା ପଖାଲ ଭାତ, ଆମର ଶାଗ୍, ଖଡ଼ା ଝୋଲ୍ ଏଟା ହେଇଛେ, ଦୁଇଟା ଖାଇ ବସିଛନ୍। ବାହାରି କରି ରେଡ଼ି ହେଇଗଲିନ ମୁଇଁ। ମୋର୍ ଝିଲ୍ଲି ମୁଢ଼ିକେ ବି ଦେଖିଦିଅ କେନ୍ତା ବାହାରିଛେ ଯେ। କାଁ କରବ ପାନି ବୁତଲେ? ହେନ୍ତା କେଁ? ଧରିଥିମା। ହଁ। ବାହାରି ଗଲୁନ ଏଇଟା। ଆର୍ ଗାଡ଼ି ଆଉଛେ, ଅଟକିଛୁଁ ଗାଡ଼ିକେ। ଏଇଟା ଆମେ ବାହାରି ଗଲୁନ ବଲାଙ୍ଗୀର। ଆଉ ଆକ୍ଚୁଆଲି ହସ୍ପିଟାଲ କାମ ଟିକେ ଯିବାର ଅଛି। ମୋର୍ ଝିଅ, ମୋର୍ ସାନ ଝିଅ ଅପରେସନ୍ ହେଇଛେ, ଟ୍ୟୁମର୍ ଅପରେସନ୍ କିନି ଦେଖି ଯାଉଛୁ। ଆର୍ ଆଜ୍ଞା ତ ତାକର୍ ଟ୍ରେନିଂ ଚାଲିଛେ, ଆରୁ ଯେ ବଲାଙ୍ଗୀରରେ ହେଇଛେ ବେଲେ ତାକର୍ ଗାଁ ହଉଛେ ପୁଲସଖଣ୍ଡି। ଡିସଚାର୍ଜ ହେଲା ପରେ ପୁଲସଖଣ୍ଡି ଯିବା କି ସମରା ଯିବା ବେଲେ ତାର୍ ପୁଅ ଝିଅ କିଏ ନାଇଁ ନ କିନି, ବାକି ବହୁତ ତାର୍ କେୟାର ନଉଛନ୍, ତାର୍ ପୁତରା, ପୁତରା ବୋହୂ ମାନେ ବହୁତ କେୟାର ନଉଛନ୍ ଯେ। ବାକି ସେ ପୁଲସଖଣ୍ଡି ଯିବା କି ପାଇକସମରା ଯିବା, ତାର୍ ମା ଘରକେ କିଏ ଜାନେ, ନି ଜାନି, ଜଣା ପଡ଼ବାର୍ ତେ। ବେଲେ ହେଥିର୍ ଲାଗି ଦେଖିକରି ଆମେ ପଲେଇ ଆଇଥିସୁଁ ଇନୁ ପାଖେ ବଲାଙ୍ଗୀର, ଆମର୍ ଇନୁ ତ 14 କିଲୋମିଟର ଜାନିଛନ୍ ପାଖେ, ବେଲେ ଯୋଉ ଦେଖିକରି ପଲେଇ ଆସିଥିମା ବୋଲଛେ। ତାପରେ ସିଆଡ଼କେ ଗଲା ବେଲକେ ତାକର୍ ଗାଁ ଯାଉ କି ସମରା ବି ଯାଉ, ଯେନିକେ ବି ଯାଉ, ଗଲା ବେଲକେ ଇଆଡ଼େ ଆଜ୍ଞାକର୍ ଇଲେକ୍ସନ୍ ଡ୍ୟୁଟି, ଇଆଡ଼େ ତ ଯେଇ ନି ହୁଏ। ହେଥିର୍ ଲାଗି ବେଲେ ଫିର୍ ଇଲେକ୍ସନ୍ ଡ୍ୟୁଟି ସରଲା ପରେ ଯେ ଯିବାକେ ପଡ଼ବା। ବେଲେ ସେ ପେସେଣ୍ଟଟା ରିକଭରି ହେଇଥିବା ନା, ତାର୍ ମାନେ ଅପରେସନ୍ ହେଇକରି ବେଲେ ଭଲ୍ ହେଇଥିଲା ବେଲକେ ଯିମା ଦେଖି, ତାର୍ ମାନେ ହେନ୍ତା ଭାବିକରି ଇ ଟାଇମ୍‌ରେ ଯୋଉ ଦେଖିକରି ଆସ୍ମା ବୋଲଛେ ମୁଇଁ ହେଟା। ଆରୁ କିଏ ତ କାର୍ ଦରଦକେ କିଏ ନେଇ ନି ପାରୁଁ ଫ୍ରେଣ୍ଡସ୍, କି ଯାର୍ କଷ୍ଟ ସେ ଏକା। ଫିର୍ ବି ଗୁଟେ ନିଜର୍ ଲୋକ୍ ଜଣେ ଦେଖି ଆଇଲେ ଯେନ୍ ଗୁଟେ ଭଲ୍ ଲାଗ୍ସି, ସେଟା ସେ ପେସେଣ୍ଟ ହିଁ ଅନୁଭବ କରିପାରବା। ଓ ଆଇଲା ନବେ, ଚାଲ, ଚାଲ, ଚାଲ। ଏ ବା ଗୁନଗୁନ ନି ଦିଶବାର୍ ଯେ, ଗୁନଗୁନ। ସମାନ। ଗାଡ଼ି ମାନେ ବି ବା, ବି ବା ଯାଉଛେ ଗୋ। ରୋଡ଼ ହେଇଗଲା ଯେ ପୁରା। ରାହୁଲ ଗାନ୍ଧୀ ଆଏବା ଯେ ଗାଡ଼ି ପୁରା ଦେଖ ଏଟା। ଛାଇତଲ୍ ମାନକୁ ନି ରଖବେ କାଁ ବୋ? କେତେ ଗାଡ଼ି, ହେନେ ଆଏବାର୍ ଲାଗି କେତେ ଭିଡ଼ ଟାଉନ ଭିତର ଯେ ନି କହନ। ଆମେ ସାଇଡ୍ ବାଟୁ ଇଟା ଯାଉଛୁଁ। ବାଟେ ତ କେତେ ଗାଡ଼ି ମଟର ଗଲା ପୁରା। ହେଟା ନ, ବଡ଼ ଲୋକର କଥା ନି କେଁ ଗୋ? ହେବାଡୁ 2 ବି ବାଜବ, 3 ବି ବାଜବ। ଏଟା ପହଞ୍ଚି ଗଲୁ ନ ବଲାଙ୍ଗୀର ନେ, ଆରୁ ଏଟା ସେ ପଦ୍ମଫୁଲ କାଁ ପୋଖରୀ ବୋ ଏଇଟା? ପଦ୍ମଫୁଲ। ଦେଖ, ଗାଡ଼ି ଇଆଡୁ ବି ଜୋରସୋର ଆଉଛେ ବୁଲା। ସବୁଆଡୁ ତ। କେତେ ଭିଡ଼ ନି ବୋଲ। କେତେ ଗାଡ଼ି ଦେଖ, ଗାଡ଼ି ଲମିଛେ। ଏଟା ନାନୀ ଆର୍ ବାବୁ ଘିନି ଗଲେ ଫଲମୂଲ, ଆମେ ଜୁଗିଛୁଁ ବୁଆ ଇନେ, ଏତେ ଖରା ଥି କାହିଁ ଯିମୁ ବଇନୁ। ବାବୁ ଫିର୍ ଜୁସ୍ ପିଇମି ବୋଲଛେ। ଶ୍ରୀ ଭେଙ୍କଟା ନାଗାର ପାମ୍ମା, ନୀଳକଣ୍ଠ ସାଇ ସୁପର ଫୁଡ ଜୁସ୍, ନାଗାର ପାମ୍ମା। କହନ ଟାଉନ, ଆଜି ରାହୁଲ ଗାନ୍ଧୀ ବି ଆସୁଛନ୍। ଆର୍ ବଲାଙ୍ଗୀର ଟାଉନ ହେନ୍ତା ବି ଭିଡ଼ ସବୁବେଲେ। ମତେ ଫିର୍ ଆସବାକେ ପଡ଼ଲା ଇନକେ। ରେ? ଏ ଛାଁ ତଲକେ ହୋ, ହେନକେ ହୋ। ମତେ ଫିର୍ ଆସବାକେ ପଡ଼ଲା ଇନକେ। ଇଆଡ଼େ କେଁ? ଇଥର ରୋଡ ଟିକେ ବନେଇ ହେଇଛେ, ସେଥର ବୁଲା ଆଇଥିଲା ଯେ କେନ୍ତା ହେଇଥିଲା କହ ତ? କାହିଁ ହେଇଥିଲା ଯେ? ସେ ବନ୍ଦପଡ଼ାର ଭାଉଜକେ ଦେଖିଥିଲୁ, ପକେଇଥିଲେ ଯେ, ନି କି ନି? ହଁ, କେନ୍ଟା ସେ ହସ୍ପିଟାଲ ଯେ? ଓ, ହେଟା କେଁ? ଏଟା ସେ ଯୁବୋଦୟ କଲେଜରେ। ଏ ପିଲେ ଯୁବୋଦୟ। ଏଟା ଯୁବୋଦୟ। ସେଟା, ହଁ। କେନ୍ଟା? କାର୍ ଘର୍ ବୋଇଲେ? SMS ଲେଖା ହେଇଛେ। SMS ଲେଖା ହେଇଛେ। ପହଞ୍ଚି ଗଲୁନ, ଏଇଟା ପୁରା ବନିଆ ହେଇଛେ, ଗଛ ଫୁଲ୍ ଭରିପୁର ଜାଗା। ଚାଲ। ଆଉ ଇଟା ଆମେ ପହଞ୍ଚି ଗଲୁନ ସମଲେଶ୍ୱରୀ ହସ୍ପିଟାଲ ନେ, ନୂଆଟା ଯେନ୍ କରିଛନ୍। ଏଟା ମୋର୍ ମା ମାନେ ଖାଉଥିଲେ। ଆରୁ ଇଟା ନାନୀ କଥା ହଉଛନ୍ ସବକର୍ ଠାନେ। ଆରୁ ବହୁତ ବଢ଼ିଆ ସଫା ସୁତର ବି ଅଛେ, କେବେ ତ ନି ଆସିଥିନି ଇନକେ। ଏଟା ମୋର୍ ଝିଅ ଶୁଇଛେ, ଆରୁ ଭିଡ଼ିଓ କର୍ମି ବୋଲତିଙ୍ଗେ ଟିକେ ଦେଖେଇ ଦେଇଛେଁ ତାହାକେ, ଭିଡ଼ିଓରେ ଆନିଛେଁ ଟିକେ। ଆରୁ ଏଟା ଦେଖୁଥିଲା ଟିକେ, ଆରୁ ସେ ଚାଲି ବୁଲି ବି ପାରଲାନ, କାଲକେ ଯିବା ଭଲିଆ ଲାଗୁଛେ ଡିସଚାର୍ଜ ହେଇକରି ଘରକେ। ବୁଆଗୋ, ଏଭେ ଯାହାକେ ଦେଖ, ଏନ୍ତା ଟ୍ୟୁମର, ଫୁଲ୍ ଘର୍ ଅପରେସନ୍, ପୁରା ବହୁତ ଲୋକ୍ ଇନେ ଯାହା ଥିଲେ ପରେ ହେନ୍ତା ପେସେଣ୍ଟ ମାନେ ସବୁ ଆଉ ଡିସଚାର୍ଜ ହେଇକରି ଗଲେନ ବୋଲିକରି କହୁଥିଲେ, ହେଟା କଥା ମାନେ ହଉଥିନୁ। ଏଇଟା ମୋର୍ ଝିଅ ଶୁଇଛେ। ଆରୁ ଦେଖୁନ୍ କେନ୍ତା ତାର୍ ମୁହଁ ମୁହାଁ ଟିକେ ଫୁଲି ଯାଇଥିଲା। ଆଉ ଗୋଟେ ତାର୍ ବହ ଗୁଟେ ବସିଛନ୍ ଗୋଡ଼ ଆଡ଼େ। ଭଲ୍ ଲାଗଲା ଦେଖିକରି। ଇଟା ଦଉଛନ୍, ବରଫ ଦଉଛନ୍ ତାର୍ ହାତେ, ଟିକେ ଫୁଲି ଯାଇଥିଲା ତ ଏଟା। ଆର୍ ଏଟା ମୋର୍ ମାମୁଁ ଠିଆ ହେଇଛନ୍ ପାଖେ। ଭଲ୍ ଲାଗୁଛେ ଟିକେ ବୋଲୁଛେ। ମୁଇଁ ଆକ୍ଚୁଆଲି ସତ୍ କହେବାକେ ଗଲେ ବାହାରକେ ବାହାରିଲା ବେଲକେ ଡରିକରି ଭିଡ଼ିଓ ନି କରୁଥେ, ଏଇଟା ଟିକେ ଖାଲି କରିଦେଇଛେନ, ବା କାଁ ବଲବେ କେଁ ବୋଲିକି ସିକ୍ୟୁରିଟି ଗାର୍ଡ ଦେଖୁଥିଲେ କିନି ଡରି ଡରି ମୁଇଁ ଏଇଟା ଭିଡ଼ିଓ ଟିକେ କଲି। ଆରୁ ହେଟା ଇନେ ହୋଟେଲ ବି ଅଛେ, ଭଲ୍ ଲାଗଲା, ସବୁ ଜିନିଷ୍ ମିଲି ପାରୁଛେ ଯେନଟା ସେନେ। ଡରି କରି ଲୁକା ଚୁରା ଭିଡ଼ିଓ ଟିକେ କରିଛେଁ। କାମ୍ ସରଲା, ଆମେ ଏଟା ଚାଲଲୁ ଘରକେ। ଏମାନେ ଫିର୍ କାଁକଡ଼ା କିଛି ନି ଖାନ୍ ନ ପରେ ଏମାନେ ନି ରେ। ହୀରାମାଣି ବିଦ୍ୟା ମନ୍ଦିର। ଖାଇବାର୍ ଲାଗି ତ ଆଇଛନ୍ ଦୁଇଟା, ନି ଖାଇବେ କାଁ? ହାଓ କରୁଛେ ରେ ପିଲେ। ଖରା ହାଓ। କେନେ? ଏଟା ଆମର୍ କେକ୍ ଦୁକାନକେ ଆଇଛନ୍, କେକ୍ ଖାଇବାର୍ ଲାଗି। କେନ୍ଟା ଖାଇବୁ ବାବୁ, ଦେଖା। ହେଇଟା, ହେଇଟା ଗୋଲଟା, ଡୋନଟ୍, ଏଇଟା, ଏଇଟା। ବାବୁ ଖାଇବା ଏଇଟା, ନିନି କେନ୍ଟା ଖାଇବୁ? ହେଇଟା, ହେ ପିସ୍ଟା। ବେକ୍ କରି କର୍ମା ଏଇଟା। ମାଜା ପିଉ। ମାଜା ପିଅ। କୋକାକୋଲା। କୋକାକୋଲା ପିଅ, ଏଟା ବି ଚଲବା ଥରେ। ପୁରା ମେଲା, ଟିକେ ସିଆଡ଼କେ ଭିଡ଼ ଥିସି ବୋ। ମିକ୍ସଚର ଘିନି ଯାଇଛନ୍ ଆମର ଅଟୋ ବାଲା, ଫିର୍ କିନି ଅଟକିଛୁ ଇନେ ପିଲେ। ଆର୍ ଇଆଡ଼େ ଡେଲି ମାର୍କେଟ। ତୁନ୍ ଶାଗ ପୁରା ସବୁଜ ପନିପରିବା। ମିଠା ଦୁକାନ। ଇଟା ଫିର୍ ଦେଖୁନ୍, ଏଛେନ୍ ଫିରଲା ବେଲକେ ନୂଆ ଲୋକ୍ ଦୁଇ ଜଣ ଆମର୍ ସାଙ୍ଗେ ବସିକରି ଆଉଛନ୍ ଅଟୋରେ। ଆଉ ଭଲ୍ ଲାଗ୍ସି ଏନ୍ତା, ଚିହ୍ନଲା ଜାନଲା ଲୋକର୍ ସାଙ୍ଗେ ଆଉଥିବ, ମଜା କରି କରି କଥାବାର୍ତ୍ତା ହେଇକରି ବେଲେ। ଆଚ୍ଛା। ବାବୁ ବି ଶୋଇଥିଲା, ଦେଖଲା ନନି ତ ଶୋଇ ପଡ଼ିଛି। ଆଠଗାଁ ତକ୍ ଯାଏ ଦୋନୋ। ଏ ହାଡ଼େ ଯିବ କେରେ? ଇଆଡ଼େ ଭଲ ଲାଗୁଛି। ପରେ ହେଟା ଦେଖ, ଗାଇକି ଟେକି ଦେଲେ ଯେ। ଲେ ଯା। ସବେ ଖାଇମା ବୋଲି ପାଞ୍ଚଟା ମାଗେ। ବାବୁ। ଦେ, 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 ଦେ। ଖା ଦେ, ମିଠା, ମିଠା। ଗୁଲାବ ଜାମ। ଦିଅ ମତେ ଗୁଟେ। ଏମାନେ ନି ଖାଉଁ ବୋଇଲେ ଯେ ମୁଇଁ ଖାଇମି ବୋଲଛେ, ନି ହେଲେ ଖାଇବାର ମୁଡ୍ ନେ ନାଇଁ। ପଲେଇ ଆଇଲୁ ନ ଘରକେ, ଆର୍ ଇମାନେ ଖାଉଛନ୍ ମିଠା ଇଟା। ଆର୍ ଯୋଉ ଟିକେ କାଚି କୁଚା ଟିକେ ହେମା, ଛିଆଁ ଟୁଆଁ କେତେ କାଣା ହସ୍ପିଟାଲ କାମରେ ଯିବ। ଆର୍ ବାକି ମୁଇଁ ନୂଆ ଶାଢ଼ୀ ସୁଢ଼ା ତ ପିନ୍ଧିଥିଲି ଯେ, ଫିର୍ ବି ତ ବାଇ ଲାଗ୍ସି, ଭଲ୍ ନାଇଁ ଲାଗେ, ଭାତ ଆଣୁନା ଛିଁ ଯିବ, କେତେ କାଣା କେତେ କଥା। ଆର୍ ଇଆଡ଼େ ଆମ୍ ପଡ଼ିଛେ ଗୁରଦୁରେ ବୋଲୁଥିଲେ ଆମରଟା, ବୋଇଲେ ବେଟି ଦେଇ ସାଇଲେ ନ। ଧୁକା ପବନ ଟିକେ ଟିକେ ହଉଛେ କି ନି, ହେଥିର୍ ଲାଗି। ବଲାଙ୍ଗୀରେ ହାଉ କରୁଥିଲା, ଆମର ଇନକେ ଆଇଲାକେ ତ ପୁରା ଏତେ ଥଣ୍ଡା ଯେ ନି କହନ, ପୁରା ମସ୍ତ ଲାଗିଯାଉଛେ। କେତେ ଆମ୍ ପଡ଼ିଛେ ଦେଖେଇ ଦଉଛେ ଆମ୍ ଗଛଟା। ଏଟା ପଡ଼ିଛେ। ଗାଧୁଆ ପୁରା ସରିଗଲା, ଯୋଉ ଖାନା ପିନା ଟିକେ କର୍ମା, ପଖାଲ ଟିକେ ଖାଇମା ବୋଲୁଛେ। ପାଏନ୍ ପୁରି ଯାଇଛେ, ଇଟା ମାନେ ବି ସବୁ ଗାଧି ଦେଲେ, ଧୁଇ ହେଇଦେଲେ ତାର୍ ମାନେ, ବାବୁ ବି ନିନି ବି। ଆର୍ ହସ୍ପିଟାଲକେ ହେନ୍ତା ଯାଇଥିବ ବଏଲେ ଭଲ୍ ଲାଗ୍ସି। ବଏଲେ ଫିର୍ ଗୁଟେ ଜିନିଷ୍ ଟିକେ ସେନେ ଫିର୍ ସେ ନବଜାତ ଛୁଆ ଯେନ୍ ଜନମ୍, ଛୁଆଟେ ବି ଜନମ୍ ହେଇଥିଲା ପାଖେ ନ, ବଏଲେ ଭଲ୍ ନାଇଁ ଲାଗେ ହେନ୍ତାରେ ଛିଆଁ ଟୁଆଁ ଟିକେ। ହେଟା ଗାଧି ଭାତ୍ ହାଣ୍ଡି ହୁଣ୍ଡା ସବୁ ଛିଇଁବ, ଭଲ୍ ଲାଗ୍ସି। ଆର୍ ହେଟା ମୋର୍ ଝିଅକେ ଦେଖି ଯାଇଥିନୁ, ମୋର୍ ସାନ ଝିଅକେ। ଓ, ଥିବା, ଖାଇବ? ଦେଖମା ଯାଉଛେଁ, ବାବୁ ବି ଏଟା ଭାତ୍ ଅଛେ କେଁ ବୋଲଛେ। ଥିବା ବୋଲଛେ, ଯୋଉ ଦେଖମା। ଖାଇବେ ଛୁଆମାନେ ବି ଭୁକେ ହେଇଯାଉଛନ୍। ପଖାଲ ମୁଇଁ ଏଟା ଗାଧି ଦେନି ଯେ ଭଲ୍ ଲାଗୁଛେ ଟିକେ। କପଡ଼ା ତ ଏତେ ପୁରା ହେଇଯାଇଛେ, ଶୁଖେଇ ନେମା ଉପରକେ। ଏଟା ଫିର୍ ସିମିଆ ଟିକେ କରୁଛେଁ, ଛୁଆମାନେ ଖାଇବେ ବୋଲିକରି। ହଲଦିଆ ସିମିଆ ବେଲେ ହଲଦି ଲଗେଇକରି ହଲଦିଆ ହଲଦିଆ। ଏଟା ଉପରକେ ଟିକେ ମୁଇଁ ଆଇଛେଁ, ଆରୁ ଏଟା ଯେ କପଡ଼ାଟା ଶୁଖେଇ ଦେନି, ପୁରା କେତେ କାଚିଥିଲି। ଆର୍ ବାବୁ ଏଟା ଶୋ ଟିକେ ରଗଡ଼ି ଦେମି ବେଲା ଯେ ଶୁଇଛେ, ଆର୍ ରଗଡ଼ି ଦଉଛେ। ଏନ୍ତା ଟାଇମ୍ ଆଉଥିବାରଟା କିଏ ନି ଚାହେଁ ପୁଅ ରଗଡ଼ି ଦଉ ମା'କେ ବୋଲିକରି, ସଭେ ଚାହେଁସନ୍। ନି ବନା, ଏଟା ନି ବନା, ମୋରଟା ନି ଦେ। ଆର୍ ଦେଖେଇ ଦଉଛେ। ମୋରଟା ନି ଦେଖା, ମୋରଟା ନି ଦେଖା। ମୋରଟା ନି ଦେଖା, ମୋରଟା ନି ଦେଖା ବୋଲଛେ। କାରଟା ଦେଖାମି କହ ତ? କାରଟା ଦେଖାମି? ଗୋଟେ କପଡ଼ା ଲତା ଏଟା ଶୁଖୁଛେ କେତେ ଦେଖେ, ଏତେ ପୁରା କାଚିଲି ଏଟା ହସ୍ପିଟାଲ। ଖଟ୍ ମାନେ ବି ଏଟା ବାହାରକେ ବାହାର କରିଦେଲି ନା ସବୁ। ରନ୍ଧା ବଢ଼ା ନି ସରବାର୍ ତ ଲାଗି ହେଟା ଚିକେନ୍ ଆନମି ବୋଲଛନ୍, ନି ଆସବାର୍ ତ ଲାଗି ଆଜି। ହେଲେ ଆନଲେ ରାନ୍ଧମା ଫେର୍। କାନ ପୁରା ଏତେ ହାଉ କରୁଥିଲା ଯେ ନି କହନ। ଆରୁ ଇଟା କାଣା ଗା, ଆମର୍ ଇ ଛକ୍କେ ଯେନ୍ତା ଆସ୍ଲୁ, ପୁରା ଏତେ ଥଣ୍ଡା ପବନ ମାରିକରି ପୁରା ଏତେ ଶାନ୍ତି ଲାଗଲା ଯେ ନି କହନ ପୁରା। ପୁରା ମସ୍ତ ଲାଗଲା, ଆମର୍ ଏରିଆକେ ଆସ୍ଲା ପୁରା ଶାନ୍ତି ଲାଗଲା। ଆର୍ ବଲାଙ୍ଗୀରେ ଯେ ପୁରା ହାଉ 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 କରୁଥାଏ। ଏଟା ଫିର୍ ମୋର୍ ଚାଲିଛେ ଚିକେନ୍ କଷା, ଆରୁ ବାବୁ ଏନ୍ତା କରିଦେବୁ ବୋଲୁଥିଲା, ଆର୍ ଫିର୍ ଖାଲି କଷା କରିଦେବୁ ବୋଲୁଥିଲା, ଆର୍ ଫିର୍ ବେଲା ନାଇଁ ନାଇଁ, ପାଏନ୍ ଟିକେ ଦେଇଦେବୁ, ଜଷ୍ଟ ସେ ଛୁପ୍ ଛୁପିଆ ହେବା ବଏଲା। କିନ୍ତୁ ନଜର କରି, ଶୁଣୁନ୍ ତ, ନଜର କରିଥିଲେ ଗାଡ଼ି ଗୁଡ଼ା ଯେଟା ହେଲେ ବୋଲେ କହିବେ। ହେନର୍ ଗାଡ଼ି ହେଲେ ବି ଇନକେ ନି ଆନବେ। ଦଲ ବଲ ମାନକର୍ ଖାନା ପିନା ସରି ଯାଇଥିଲା ନ, ମୁଇଁ ଭାତ ତୁନ୍ ଦିଆ ଦୁଇ କରୁ କରୁ କି। ସବୁ କାମ କବାର୍ ସରଲା, ଇହାଛିନ୍ 11 ବାଜିଗଲାନ। 10 ବାଜିକରି 58 ମିନିଟ୍ ବେଲେ ହେଟା 11 ନିଏ। କାମ୍ ସରୁ ସରୁ କେ ତ ବୁଆ ହେତ୍କି ବେଲ୍ ହେଇଯାଉଛେ କେନ୍ତା ଯେ କିଏ ଜାନେ। ଆର୍ ଖରା ମାସର୍ ବେଲ୍ଟା ହେନ୍ତା ଏକା ହେସି। ଆମର୍ ଇନେ ପୁରା, ଆମର୍ ପଡ଼ାରେ ପୁରା ସମସ୍ତେ ଶୁଇ ସାରଲେନ, ପୁରା ଚିତପଟ୍ ନି ଶୁଇ ଦେଇଛନ୍। ଛୁଆମାନେ ବି ଆମର୍ ଶୁଇ ଦେଲେନ ଆଜି, ବେଲାକେ ନି ଶୁଇ ତ। ଆଉ ବେଲାକେ ଶୁଇଥିବେ ବେଲେ ତ ଯେନ୍ ହଇରାଣ ହେବାକେ ପଡୁଛେ ରାତି ନି କହନ। ଆରୁ ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର୍ ବ୍ଲଗ୍ ଭିଡ଼ିଓ ଏତ୍କି ନ। ଆଶା କରୁଛେଁ ଭଲ୍ ଲାଗ୍ବା। ଭଲ୍ ଲାଗଲେ ଲାଇକ୍ ଟେ କରବେ, ଚ୍ୟାନେଲ୍ରେ ଯେ ନୂଆ ଅଛନ୍ ପ୍ଲିଜ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରବେ। ଆର୍ ଆଗ୍କେ ଟିକେ ଟିକେ ଏନ୍ତା ସପୋର୍ଟ କରୁଥିବେ, ଭଲ୍ ପାଇବାର୍ ଦଉଥିବେ। ରହୁଛେଁ, ବାଏ ବାଏ, ଗୁଡ୍ ନାଇଟ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଇ ଲାଇଟ୍ ଫିର୍ ଲିଭାବାର ଅଛି। ଜଲୁଥିଲେ ବି କିଛି ନି ଯେ, ଗୁଟେ ଏଟା ନି କେଁ, ହାଓ ଟିକେ ଅଧିକା ଗରମ୍ ଲାଗ୍ଲା ଭଳିଆ ଲାଗ୍ସି ଯେ, ହେତ୍କି ବି ନାଇଁ ସେ, ଫିର୍ ବି ଲିଭେଇ ଦେସୁଁ, ଭଲ୍ ଲାଗ୍ବା ବୋଲିକରି, ଗୁଟେ ଶାନ୍ତି ପୁରା ସବୁଆଡ଼େ ବୋଲିକରି। ଠିକ୍ ଅଛେ, ଲିଭେଇ ଦିଅ।